ନେତାମାନେ ଇଆଡୁ ସିଆଡୁ ଯାଇଛନ୍, ଅଭିନେତାମାନେ ବହୁତ ଥର ଚେଞ୍ଜ କଲେ। କେନ୍ଥିର୍ ଲାଗି ଚେଞ୍ଜ କରୁଛନ୍ ସବୁ? ବିକଜ କାମ ନାଇଁ କଲେ ଆଉ ଗୁଟେ ଦଳକେ ଯିବାର୍କେ ପଡବା। ଇଟା ଲୋକମାନଙ୍କର ଲଢ଼େଇ ହେ। ତାହେଲେ ଲୋକମାନେ ଚାହୁଁଛନ୍ ଯେ ମୁଇଁ ସେମାନଙ୍କର କଥା କହେମି, ମୁଇଁ ସେମାନଙ୍କର ଲାଗି ଲାଗମି, ସେମାନେ ଲଢ଼ବେ, ମୁଇଁ ଫେସ୍ ହେମି। ପ୍ରଥମ ତ ମୁଇଁ ଆମର ଯେନ୍ କଂଗ୍ରେସର ସିନିୟର ଲିଡର ମାନେ ଅଛନ୍, ସମସ୍ତଙ୍କୁ ଧନ୍ୟବାଦ ଦେମି। ସ୍ପେଶାଲି ଆମର ଶରଦ ଆଜ୍ଞା, ଅଜୟ ଆଜ୍ଞା, ଆଉ ଆମର ମୋର ପ୍ରିୟ ନରସିଂହ ଆଜ୍ଞା, ସମସ୍ତଙ୍କୁ ଧନ୍ୟବାଦ ଦେମି ଯେ ସେମାନେ ମୋର ଉପରେ ବିଶ୍ୱାସ କରିଛନ୍। ଏଟା ହଉଛି ମୋର ପ୍ରଥମ ପ୍ରତିକ୍ରିୟା। ବିଶେଷ କରି ଆପଣ ବଲାଙ୍ଗୀର ପ୍ରାର୍ଥୀ ହେଲା ପରେ ଆପଣଙ୍କର କାଣା ରହିଛେ ଆଭିମୁଖ୍ୟ, କେନ୍ତି ଲଢ଼ବେ ନିର୍ବାଚନ? ଦେଖୁନ୍ ଆଜ୍ଞା, ମୁଇଁ ଲାଷ୍ଟ 6-7 ମାସ ହେଲାନ ଲୋକମାନଙ୍କର ସାଙ୍ଗେ ଅଛେଁ ମୁଇଁ ପ୍ରାୟ ସବୁଦିନ। ଏଭେ ସିନା ମୁଇଁ ଭାବଲି ଯେ ରାଜନୀତି କରମି କାଣା, ତାର ଆଗରୁ ଯେତେବେଳେ ମୁଇଁ ଆସିଥିଲି ଏ ଅଞ୍ଚଳକେ, ଯେତେବେଳେ ମୋର ଗୋଟେ ବହୁତ ବଡ଼ କଣ୍ଟ୍ରୋଭର୍ସି ହେଇଥିଲା, ତାର ପରେ ଯେତେବେଳେ ମୁଇଁ ଏ ଅଞ୍ଚଳରେ ଆସଲି, ସେତେବେଳେ ବହୁତ ଜାଗା ବୁଲିଛେଁ। ମୁଇଁ ଭାବଲି ଯେ ଖାଲି ଇଟା ମୋର୍ ସାଙ୍ଗେ ଏନ୍ତା ଘଟଣା ଘଟଲା କି ଆମର ପୁରା ଅଞ୍ଚଳ ସାଙ୍ଗେ ଘଟଣା ଘଟୁଛେ, ଯେ ଆମର ଆଞ୍ଚଳିକ ବୈଷମ୍ୟବାଦ ଆକ୍ଚୁଆଲି ଅଛେ କି ନାଇଁ ନ, ସେ କଥାଟା ଜାନବାର୍ ଲାଗି ମୁଇଁ ଯେତେବେଳେ ଗାଁ ଗାଁ ବୁଲିକିରି ଦେଖିଲି, ମୁଇଁ ଜାନଲି ଯେ ନାଇଁ, ଆକ୍ଚୁଆଲି ଆମର ପୁରା ଟୋଟାଲ ଗୋଟେ ବହୁତ ମାନେ ପାର୍ସିଆଲିଟି ବହୁତ ଅଛେ। ତ ତାର୍ ପରେ ମୁଇଁ ସେଇ ଜିନିଷଟାକେ କେନ୍ତେ କି ଦୂର ହେବା, ସେଇ କଥାକେ ନେଇକିରି ଲୋକମାନଙ୍କର ଆୱାଜ ହେବାର୍ ଲାଗି ମୁଇଁ ଚାହୁଁଛେ। ବିଶେଷ କରି ଆଞ୍ଚଳିକ ବୈଷମ୍ୟ ପ୍ରସଙ୍ଗ। ବିଲକୁଲ। ଆଉ ସେଇଥିରେ ସବୁ କଥା ଅଛେ। ସେଥିରେ ଦାଦନ ସମସ୍ୟା ଅଛେ, ସେଥିରେ କୃଷି ସମସ୍ୟା ଅଛେ, ସେଥିରେ କଲେଜ କଥା ଅଛେ, ସେଥିରେ ହସ୍ପିଟାଲ କଥା ଅଛେ, ସବୁ କଥା ସେଇଥିରେ, ସେ ଗୁଟେ ଜିନିଷରେ ହିଁ ଠିକ୍ ହେଇଯିବା। ଯଦି ମୁଇଁ ଆପଣଙ୍କୁ ଅନଦେଖା କରମି ବୋଇଲେ ମୁଇଁ ସବୁ କଥାରେ ଆପଣଙ୍କୁ ଅନଦେଖା କରମି। ଯଦି ମୁଇଁ ଆପଣଙ୍କୁ ଭଲ୍ ଟ୍ରିଟମେଣ୍ଟ ଦେମି, ତାହେଲେ ସବୁ କଥାରେ ଭଲ୍ ଟ୍ରିଟମେଣ୍ଟ ଦେମି। ମୁଇଁ ହଉଛେଁ କୋଶଲ ମାଟିର ପିଲା। ସମ୍ବଲପୁର, ବରଗଡ଼, ବଲାଙ୍ଗୀର, କଳାହାଣ୍ଡି, ଭବାନୀପାଟଣା, ବରପାଲି, ଯାହା ଯାହା ଅଛେ, ହେଁ, ଇ ସବୁ ଜାଗାକେ ନେଇକିରି ଯେନ୍ କୋଶଲ ବୋଲସନ୍, ହେଁ, କୋଶଲାଞ୍ଚଲ ଯେନ୍ ବୋଲିକିରି କହେସନ୍ ସମସ୍ତେ, ସେ କୋଶଲ ମାଟିର ପିଲା ଆଏ ମୁଇଁ। ତ ହେଥିର୍ଲାଗି ମୁଇଁ ନିଜକୁ ହେନ୍ତା କିଛି ନାଇଁ ଭାବବାର୍ କି ଅଲଗା ମାନେ ବି କେହି ନାଇଁ ଭାବବାର୍। ବିକଜ ଆପଣ ଦେଖିଥିବେ, ଯେତେବେଲେ ମୁଇଁ ମୋର୍ କଣ୍ଟ୍ରୋଭର୍ସି ହେଲା, ସବୁଥିରୁ ଅଧିକା ବଲାଙ୍ଗୀରର ପିଲାମାନେ ମତେ ସପୋର୍ଟ କରିଥିଲେ। ଆଉ ମୁଇଁ ଯେତେବେଲେ ମୋର୍ କ୍ୟାରିୟର ବନାବାର୍ ଲାଗି ପହଲା ଭାବଲି ଯେ ମୁଇଁ ଡ୍ରାମା କରମି, ଇ ବଲାଙ୍ଗୀର ମାଟିକେ ଆସିକିରି ଇନୁ ମୁଇଁ ମୋର୍ ଡ୍ରାମା ଗୁରୁ ପାଇଥିଲି, ରାମଚନ୍ଦ୍ର ସାହୁ, ଯିଏ ମତେ ଡ୍ରାମା ଶିଖେଇକିରି ଇନୁ ପଠେଇଥିଲେ ଦିଲ୍ଲୀ ନ୍ୟାସନାଲ ସ୍କୁଲ ଅଫ ଡ୍ରାମାରେ ପାଠ ପଢ଼ବାର୍ ଲାଗି। ସେତେବେଲେ ମୋର୍ ବାପା ଇନୁ 10 ବରଷ ଚାକିରି କରିଛନ୍ ଫରେଷ୍ଟ କର୍ପୋରେସନରେ। ମୁଇଁ ହିଟ୍ ମାରଲେ ତ ସରିଯିବା ସବୁ, ଲୋକମାନେ ହିଟ୍ ମାରଲେ ସବୁ ଠିକ୍ ହେବା। କାରଣ ଲୋକମାନେ ଯେତେବେଲେ ଗୋଟେ ନେତା ଉପରେ ଖୁସ୍ ଥିସନ୍, ସେତେବେଲେ ଆପଣ ଜାଣବେ, ଯେନ୍ତାକି ଆମ ନରସିଂହ ଆଜ୍ଞା ଉପରେ ମୁଇଁ ଯେତେବେଳେ ଏଇ ଅଞ୍ଚଳ ଅଞ୍ଚଳ ବୁଲୁଛେଁ, ସମସ୍ତେ ନରସିଂହ ମିଶ୍ର କହିଲେ ମାନେ ତାଙ୍କର ମାନେ ଲୋକ କହେସନ୍ ଆମେ ଜୀବନ ଦେଇଦେମୁ, ମାନେ ବୁଝିପାରୁଛନ୍ ତ କେନ୍ ହିସାବରେ ତାଙ୍କୁ ଭଲ ପାଏସନ୍ ଲୋକମାନେ ଯେ। ତ ସେ ଭଲ ପାଇବାରଟା ଯେତେବେଳେ ଗୋଟେ ଆକ୍ଟରକେ ମିଲସି, ଭଲ୍ ଆକ୍ଟିଂ କଲେ ମିଲବା, ହେନ୍ତା ଭଲ୍ କାମ କଲେ ଅଟୋମେଟିକ ଲୋକ କହେବେ, ନାହେଲେ ଗାଳି ଦେବେ। ଯେନ୍ତା ଆମର ନେତାମାନେ ଇଆଡୁ ସିଆଡୁ ଯାଇଛନ୍, ଅଭିନେତାମାନେ ବହୁତ ଥର ଚେଞ୍ଜ କଲେ, କେନ୍ଥିର୍ ଲାଗି ଚେଞ୍ଜ କରୁଛନ୍ ସବୁ? ବିକଜ କାମ ନାଇଁ କଲେ ଆଉ ଗୁଟେ ଦଳକେ ଯିବାର୍କେ ପଡବା। ସୋ ହେନ୍ତା କଥା ହେଲା ଯେ ମୁଇଁ ଯଦି ଲୋକମାନଙ୍କର ପାଖେ ରହେମି, ଲୋକମାନଙ୍କର ଲାଗି କାମ କରମି, ତାହେଲେ ଡେଫିନେଟଲି ସେମାନେ ବହୁତ ବଡ଼। ଖୁସିର କଥା ଏଇଟା ହେ ଯେ ମତେ ବହୁତ ବଡ଼ ନାଇଁ ଲାଗବାର୍, ଏଥିର୍ ଲାଗି ଯେ ଇଟା ହଉଛେ ଆମର ଗୁଟେ ଅଞ୍ଚଳ ବାଗିର୍ ଲାଗୁଛେ ମତେ। ମତେ ତ ଲାଗୁଛେ କଳାହାଣ୍ଡି ବି ଥିତା କେଁ ଆମର ସାଙ୍ଗେ ବାଗିର୍ ଲାଗୁଛେ। ମାନେ ବହୁତ ଛୋଟ ଲାଗୁଛେ ମତେ, ମତେ ବିଲକୁଲ ବଡ଼ ନାଇଁ ଲାଗବାର୍। ଆଉ କାଁ ହେଲା ଯେ ଯେନ୍‌କେ ଗଲେ ସେ ଭଲ ପାଇବାରଟା ମିଲୁଛେ, ସେଥିର୍ ଲାଗି ମତେ ବହୁତ ଛୋଟ ଲାଗୁଛେ। ଆଉ ଏଇଟା ମୋର ଲଢ଼େଇ ବି ନୁହେଁ, ହେଥିର୍ ଲାଗି ମୁଇଁ କେନ୍‌କେ ପହଞ୍ଚିଲି ନା ପହଞ୍ଚିଲି ବହୁତ ବଡ଼ କଥା ନୁହେଁ। ଏଇଟା ଲୋକମାନଙ୍କର ଲଢ଼େଇ ହେ। ତାହେଲେ ଲୋକମାନେ ଚାହୁଁଛନ୍ ଯେ ମୁଇଁ ସେମାନଙ୍କର କଥା କହେମି, ମୁଇଁ ସେମାନଙ୍କର ଲାଗି ଲାଗମି, ସେମାନେ ଲଢ଼ବେ, ମୁଇଁ ଫେସ୍ ହେମି। ତ ଇଟା ହଉଛେ ମେନ୍ ମୁଦ୍ଦା। ତ ସେଥିର୍ ଲାଗି ବୋଲିକିରି କିଛି ମତେ ବଡ଼ ନାଇଁ ଲାଗବାର୍। କେନ୍ ମୁଦ୍ଦା ନେଇକିରି ଲୋକର ପାଖେ ଭୋଟ ଭିକ୍ଷା କରୁଛି? ମୁଇଁ ତ ମୁଦ୍ଦା କହିଲି ନ ସବୁ, ଆଞ୍ଚଳିକ ବୈଷମ୍ୟବାଦ, ଦାଦନ, କୃଷି କଥା ଅଛେ, କଟେଜ ଇଣ୍ଡଷ୍ଟ୍ରି ହେତା ବେଲେ ଆମର ଏନୁ ସଭେ ଚାକିରି ପାଏତେ, ସଭେ କାମ କରତେ, କାହିଁ ଯାତେ ଦାଦନ ଖଟି? ହଁ, ସ୍କୁଲ କଲେଜର କଥା ସବୁ ତ କହି ସାରିଲି ନ ମୁଇଁ।